ହେ ଫ୍ରେଣ୍ଡସ୍, ହାଏ। ଆଜି ଗୁଟେ ନୂଆ ଜିନିଷ୍ ଶିଖାବାକେ ଚାହୁଁଛେଁ ମୁଇଁ ତମକୁ ସବକୁ। ମୁଇଁ ଆକ୍ଚୁଆଲି ରାନ୍ଧୁଛେଁ ଜହ୍ନି ତୁନ୍। ଜହ୍ନି, ନାଇଁ କେଁ? ଜହ୍ନି ତ ସଭେ ଜାନିଛ ନାଇଁ? ବେଲେ ଜହ୍ନିକେ ମୁଇଁ ଟିକେ ଅଲଗା ଷ୍ଟାଇଲ୍ରେ ରାନ୍ଧମି। ଅଲଗା ଷ୍ଟାଇଲ୍ ବେଲେ ଇନେ ମହାରାଷ୍ଟ୍ରରେ ରାନ୍ଧସନ୍ ଏନ୍ତା କରି। ସୋ, ମୁଇଁ ଇହାଦେ ଇଟା କାଟୁଛେଁ। ଆକ୍ଚୁଆଲି ଗୁଟେ ଜହ୍ନି ନେଇଛେଁ ମୁଇଁ, ବଡ଼୍ ଜହ୍ନିଟେ, ଆଉ ସେଟାକେ ଇହାଦେ କାଟୁଛେଁ। ଆଉ ସେଥିରୁ ଇଟା ଏନ୍ତା ଯେନ୍ ଧାର୍ ଧାର୍ ହେଇଥିସି ନି ଜହ୍ନିର ଯେନ୍, ଇଟାକେ ଇ ଧାର୍ ମାନକୁ କାଟିଦେମି ଏନ୍ତା କରି, ଏନ୍ତା କରି କାଟିଦେମି। ଆଉ କାଟବାର୍ ଲାଗି ୟୁଜୁଆଲି ମୁଇଁ ଟାଇମ୍ ଆଉ ଏନର୍ଜି ଦୁହିଟା ସେଭ୍ କରବାର୍ ଲାଗି ମୁଇଁ ଗୁଟେ ଟେକ୍ନିକ୍ ୟୁଜ୍ କରସି। ତ ମତେ ହେଲେ ନା ହେଲେ ମୋର୍ ଗାଁ କନେକ୍ସନ୍ ମତେ ବହୁତ ଭଲ୍ ଲାଗ୍ସି, ବେଲେ ମୁଇଁ ଦେଖ ପନଖି ବ୍ୟବହାର କରସି କଟାକୁଟି କରବାର୍ ଲାଗି। ଆରୁ ସିଙ୍କରେ ଏକା ଏନ୍ତା ଡଷ୍ଟବିନ୍କେ ମାନେ ପେପର୍ ଲଗେଇ କରି ଡଷ୍ଟବିନ୍କେ ସିଙ୍କରେ ଏକା ରଖିଦେସି, ସିଙ୍କରେ ଏକା ରଖିଦେସି। ଆଉ ତାପରେ ଏନ୍ତା କରି ଡାଇରେକ୍ଟ କାଟସି। ତ କାଟଲା ବେଲେ ଡାଇରେକ୍ଟ ମଇଲା ତକ ଡଷ୍ଟବିନ୍ରେ ଏକା ପଡ଼ଲା, ବେଲେ ଏକ୍ସଟ୍ରା କାମ ଆରୁ ଏକ୍ସଟ୍ରା ୱାର୍କ କରବାକେ ନାଇଁ ପଡ଼େ ଫ୍ରେଣ୍ଡସ୍। ତ ଏଇଟା ଗୁଟେ ପ୍ରକାର ବହୁତ ଥର ଆମେ ହାଉସ୍ ୱାଇଫ୍ ମାନେ ଯେନ୍ ବହୁତ ଥର ଅନନେସେସରିଲି ହାମାଲି ହେଇଯାଏସି ନି, କେତନି କେତେ କବାର କରବାକେ ପଡ଼ସି। ବେଲେ ଘାଏ ଘାଏ ଏନ୍ତା ଟିକେ ସ୍ମାର୍ଟ ୱାର୍କ ନିଜର ଫାଇଦା ଲାଗି। ତ ଏଥିର୍ ଲାଗି କାଣା କାଣା ଲାଗ୍ବା କହେମି? ପହେଲା ତ ଜହ୍ନି, ଗୁଟେ ଜହ୍ନି, ମାନେ ପାଏ ବାଗି ଜହ୍ନି ଭାବ, ପାଏ ଜହ୍ନି, ପାଏ ଜହ୍ନି। ଆଉ ସେ ତାର୍ ସାଙ୍ଗେ ସାଙ୍ଗେ ମୁଇଁ ନେଇଛେଁ ଇନେ ହିଙ୍ଗ ଟିକେ ବାଗି, ତେଲରେ ପକାମା, ପରଝନା ଲାଗି, ପରଝିବାର୍ ଲାଗି, କଡ଼ି ପତ୍ତା, ମେସିଆ ପତର୍, ଉଇଲ୍ ଟିକେ, ଟିକେ ବାଗି ପାତଲଘଣ୍ଟା, ମାନେ କ୍ୱାଣ୍ଟିଟି ତମେ ଅନୁମାନ କର। ଏଇଟା ଗୁଟେ ଉଇଲ୍ ସୁରୁଟା, ଗୁଟେ ପାତଲଘଣ୍ଟା ସୁରୁଟା। ଗୁଟେ ଉଇଲ୍ ସୁରୁଟା, ଗୁଟେ ପାତଲଘଣ୍ଟା ସୁରୁଟା, ଟିକେ ବାଗିର୍ ଇଟା ଅଦା ଲେସୁନ୍ ପେଷ୍ଟ, 1 ଟି ସ୍ପୁନ୍ ଆକ୍ଚୁଆଲି, ମୁଫୁଲି ଗୁଣ୍ଡ, ମୁଫୁଲିକେ ଟିକେ ଭାଜି ଦେଇକରି, ମାନେ କେତେ, ଟେବଲ୍ ସ୍ପୁନ୍ ହିସାବେ ଯଦି କହେମି ବେଲେ 3 ଟେବଲ୍ ସ୍ପୁନ୍ ମୁଫୁଲିକେ ଭାଜି ଦେଇକରି ଟିକେ ରୋଷ୍ଟ କରି କରି ତାର୍ ପାଉଡର କରିଛେଁ। ପାଉଡର କଲା ବେଲେ ଏନ୍ତା ମାନେ ପୁରା ବାରିକ୍, ପୁରା ପତଲା ନି କରି, ପୁରା ରିଫାଇନ୍ ନି କରି, ମାନେ ଏନ୍ତା ଦାନା ଦାନା ଟିକେ ରଖିଛେଁ। ଆଉ ତାପରେ ନୁନ୍ ଯେତ୍କି ଲାଗ୍ସି ସେତ୍କି। ମୁଇଁ ୟୁଜୁଆଲି ରକ୍ ସଲ୍ଟ ୟୁଜ୍ କରସି, ତ ରକ୍ ସଲ୍ଟ, ଏଟା ଦିହର୍ ଲାଗି ଭଲ୍ ବଲସନ୍। ହଲ୍ଦି ଟିକେ ବାଗି 1 ଟି ସ୍ପୁନ୍। ଆଉ ମସଲା ଗୁଣ୍ଡ, ମସଲା ଗୁଣ୍ଡରେ ଏଥିରେ ଅଲରେଡ଼ି ମୁଇଁ ଘରେ ବନାସି ମସଲା, ତ ଏଥିରେ ସବୁ ଗରମ ମସଲା ଅଛେ, ଜିରା ଧନିଆ ପଡ଼ିଛେ, ଆଉ ମିର୍ଚା ପଡ଼ିଛେ। ତ ଏଇ ସବୁକେ ଭାଜି କରି ପାଉଡର କରିଛେଁ। ସୋ ତମେ ତମର୍ ହିସାବେ ଅଲଗା ଅଲଗା ବି ନେଇପାରବ। ଅଲଗା ଅଲଗା ହିସାବେ ତମେ ଗରମ ମସଲା ଚାମଚେ ନେଲ, ତାପରେ ଟିକେ ବାଗିର୍ ଜିରା ଧନିଆ ପାଉଡର ନେଲ, ତାପରେ ଟିକେ ବାଗିର୍ ଜିରା ଧନିଆ ପାଉଡର ନେଲ, ଆଉ ମାନେ ସବୁ ଚାମଚେ ଚାମଚେ ନେବ, 1 1 ଟି ସ୍ପୁନ୍ର ଅନ୍ଦାଜ କର। ଜିରା ଧନିଆ ପାଉଡର ଟିକେ ଅଧିକା ନେବ, 1.5 ଟି ସ୍ପୁନ୍ ବାଗିର୍। ଟି ସ୍ପୁନ୍, ଟେବଲ୍ ସ୍ପୁନ୍ ନାଇଁ ସେ। ଟେବଲ୍ ସ୍ପୁନ୍ ଆଉ ଟି ସ୍ପୁନ୍ ଭିତରେ ବହୁତ ବଡ଼ ବଡ଼ ଫରକ ଅଛେ। ଅତି ସେ କ୍ୱାଣ୍ଟିଟି ବଡ଼ ହେଇଯିବା, ବେଶୀ ହେଇଯିବା ନା ହେଲେ। ତ ହେଟା ଅନୁମାନ କରବ। ମାତ୍ର ଏତ୍କିନ ଇନଗ୍ରିଡ଼ିଏଣ୍ଟସ୍ ଲାଗ୍ସି। ଆର୍ ମୁଇଁ ୟୁଜ୍ କରମି ଏଇଟା ମୁଫୁଲି ତେଲ୍। ଆକ୍ଚୁଆଲି ମୁଫୁଲି ତେଲ୍, ମୁଇଁ ପ୍ରତି ମାସ ତେଲ୍ ଚେଞ୍ଜ କରୁଥିସି। ମାନେ ମୋଷ୍ଟଲି ଯେନ୍ ଘନା ଥି ପେରଲା ତେଲ୍ ଏକା ବାହାରିସି। ଗୁଟେ ନ ବୋତଲ ତେଲ୍ ଆନସି, ବେଶୀ ଷ୍ଟକ୍ ନି ରଖେଁ, କାଏଁକରି ବେଶୀ ରଖଲେ ବେଶୀ ୟୁଜ୍ ହେସି, ଆର୍ ତେଲ୍ ବେଶୀ ୟୁଜ୍ ନାଇଁ କରବାର୍ କଥା ବୋଲିକରି ନିଜର୍ ଉପରେ କଣ୍ଟ୍ରୋଲ ରଖବାର୍ ଲାଗି ଘରେ ଷ୍ଟକ୍ ବି ନାଇଁ ରଖେଁ ବେଶୀ। ଲୁହା କରେଇ ୟୁଜ୍ କରସି, କାଏଁ କହେସନ୍ ଯେ ଆୟର୍ନ ଦରକାର ବୋଲିକରି। ଆରୁ ଏଇଟା ବି ଦେଶୀ ଷ୍ଟାଇଲ୍ ନା, ଆମର୍ ଗାଁ କନେକ୍ସନ୍, ଆମର୍ ଆଡ଼େ ବି ଲୁହା କରେଇ ମିଲସି। ତ ଲୁହା କରେଇ ୟୁଜୁଆଲି ରଷ୍ଟ ହେଇଯାଏସି, ମାନେ ତାର୍ ଏଇଟା ରଷ୍ଟ ଲାଗିଯାଏସି ତାହାକେ। ଲୁହା କରେଇକେ ଯେତେ ମାଜି ଘଷିକି ରଖିଥିଲେ ବି ସେଥିରେ ଟିକେ ଇଟା ଲାଗିଯାଏସି, ରଷ୍ଟ ହେଇଯାଏସି। ବେଲେ ୟୁଜୁଆଲି ତାହାକେ ସଫା କରବାର୍ ଲାଗି ସବୁବେଲେ କପଡ଼ାଟେ ୟୁଜ୍ କରବ ଫ୍ରେଣ୍ଡସ୍, ଏନ୍ତା ପୁଛବାର୍ ଲାଗି। ସଫା ହେଇକରି ପୁଛି ହେଇଯାଏସି, ଟିକେ ଉଦା ଉଦା କପଡ଼ା ଥି ପୁଛି ଦେବ ବେଲେ କ୍ଲିନ୍ ହେଇଯାଏସି। ତ ଏନ୍ତା ଗୁଟେ ଦୁଇଟା ଟେକ୍ନିକ୍ ବି ସେୟାର କରବାକେ ଚାହୁଁଥିଲି, ଟିକେ ଲାଇଫ୍କେ ଇଜି କରବାର୍ ଲାଗି। ତ ଚାଲ ଷ୍ଟାର୍ଟ କରୁଁ, କେନ୍ତା କରି ବନାମା ଯେ ମୁଇଁ ବତାମି ଇହାଦେ। ତ ଫ୍ରେଣ୍ଡସ୍, ଜହ୍ନି ସବୁକେ ବଢ଼ିଆ କିନା କାଟି କରି, ସଫା କରି କରି, ଇଟା ଏନ୍ତା କରି ମଝିରେ ଟିକେ ଏନ୍ତା ଚିର୍ ମାରିଦେବ। ପଛଆଡ଼େ ଜଏନ୍ ହେଇଥିବା, ଆଗାଡ଼େ ଏନ୍ତା ଏନ୍ତା କରି ଟିକେ ଚାର୍ ଫାଲ୍ କରି ଟିକେ। ପଛଆଡ଼େ ଏଇଟା ଜଏନ୍ ଅଛେ, ବେଲେ ଏଇ ଭିତରେ ଆମେ ଭର୍ମା ଇ ମସଲାକେ, ସବୁ ମସଲାକେ ଇହାଦେ ମିକ୍ସ କରମି ମୁଇଁ, ଆଉ ଇତାର ଭିତରେ ଭର୍ମି। ଏଟାକେ ତମେ ଜାଣା ନାଁ ଦେବାର ଅଛି, ନାଁ ଦେଇଦିଅ। ମାନେ ଯେନ୍ତା ଇନେ ମହାରାଷ୍ଟ୍ରରେ ବାଇଗନ୍କେ ବି ଏନ୍ତା କରି ବନାସନ୍, ସୁରୁ ସୁରୁ ବାଇଗନ୍ ମାନକୁ, ତ ମୁଇଁ ଜହ୍ନିକେ ବି ଏନ୍ତା କରି ବନାସି। ତମକୁ ଯଦି ଭଲ୍ ଲାଗ୍ସି ବେଲେ ତମେ ଆଲୁ ଗୁଟେ ବି ଏନ୍ତା ଚାର୍ ଚାର୍ ଖଣ୍ଡ କରି କାଟି କରି ଚୁପା ଛଡ଼େଇ କରି ମିଶେଇ ପାରବ ଏଥିରେ, ଭଲ୍ ଲାଗ୍ସି। ତ ଜହ୍ନିର ଗୁଟେ ନୂଆ ରେସିପି ଏଇଟା। ତ ଏନ୍ତା କରି କାଟିଦେବ, ଆଉ ତାପରେ ଇ ସବୁ ମସଲା ଯେତ୍କି ଜିନିଷ୍ ଅଛେ ନା ଏଥିରେ, ଯେନ୍ତା କି ଇଟା ମୁଗଫୁଲି ଗୁଣ୍ଡ, ଅଦା ଲେସୁନ୍ ପେଷ୍ଟ, ନୁନ୍, ହଲ୍ଦି, ସବୁ ମସଲା, ଇ ସବୁକେ ଇହାଦେ ଆମେ ମିଶେଇ ଦେମା। ଏଟାକେ ଯେତେ ପାରବ ସେତେ ଏକଦମ୍ ଛୋଟ ଛୋଟ କରି କାଟବ ଫ୍ରେଣ୍ଡସ୍, ପାତଲଘଣ୍ଟା ଏଟା ସବୁ। ଓ, ଏଥିରେ ମୁଇଁ ଧନିଆ ପତର ପାସରି ଦେଇଛେଁ, ଧନିଆ ପତର ଦୁରା କାଟି କରି ବି ମିଶାମି ଏଥିରେ। ଆକ୍ଚୁଆଲି ସବୁକେ ବଢ଼ିଆ କିନା ମିକ୍ସ କର୍ମା। ଏଥିରେ ମୁଇଁ ମିଶାମି ଧନିଆ ପତର ଆର୍ 1 ଚାମଚ ତେଲ୍। ଏଟାକେ ପୁରା ଚିଟକି ଦେବାର ଅଛି ବଢ଼ିଆ କରି। ଏଥିରେ ଏଇ ଯେନ୍ ମୁଗଫୁଲି ଗୁଣ୍ଡ ଅଛି ବୋଲିକରି ଏଟା ବଢ଼ିଆ କରି ଟିକେ ବାଇଣ୍ଡିଂ ବି ହେବା, ମାନେ ଏଟା ବାହାରି ନି ଯାଏ। ତାମାନେ ଆମେ ଯେତେବେଲେ ଭର୍ମା ହେ ଜହ୍ନି ଭିତରେ, ଏଟାକେ ଏନ୍ତା ପୁରା ହାତ ଲଗେଇ କରି ଚିଟକି ଦେବ। ତମେ ଯଦି ଚାହେଁବ ବେଲେ ଯେନ୍ ଏଭରେଷ୍ଟର ମାନେ ଚିକେନ୍ ମସାଲା ମିଲସି କି ମଟନ୍ ମସାଲା କିମ୍ବା କରି ପାଉଡର ଯେନ୍, ହେଟା ବି ୟୁଜ୍ କରିପାରବ। ତ ଇହାଦେ ଏଥିରେ ମୁଇଁ ଧନିଆ ପତର ବି ଦେଖ ମିଶେଇ ଦେଇଛେଁ, ଧନିଆ ପତର ଆଉ ତେଲ୍ ବି ମିଶେଇ ଦେଇଛେଁ। ଏଟାକେ ମୁଇଁ ଇହାଦେ ଏଥିରେ ଭର୍ମି ଜହ୍ନି ମାନକୁ। ତ ଦେଖ କେବେ ଭର୍ମି। ଏଥିରେ ଏନ୍ତା କରି ଭର୍ତେଲ୍ ଯିମି। ଏନ୍ତା ପୁରା ବେଶୀ ବେଶୀ ଭରବ, କିଛି ନି ହୁଏ। ଏଇଟା ବାହାରି ଗଲେ ବି ପଛେ ରାନ୍ଧଲା ବେଲେ ଟିକେ ବାହାରି ବୁରା ବି ଯାଏସି, ବଟ୍ ବଢ଼ିଆ କିନା ମର୍ଜ ହେଇଯାଏସି ଆଉ ଟେଷ୍ଟ ଭଲ୍ ଆଏସି, ବଢ଼ିଆ ଲାଗ୍ସି। ହାତ୍ ଲଗେଇ କରି କରବ, ଅସ୍କଟାବ ନାଇଁ। ହାତ୍ ଲାଗଲେ ଯାଇକରି ତିଅନ୍ ଶାଗ୍ ସୁଆଦ୍ କରସି ଫ୍ରେଣ୍ଡସ୍। ସଫା ସୁତର ଧୁଇ ଧୁଆ କରି ଯଦି କ୍ଲିନ୍, ମାନେ ହାତ୍ ଉଠି ଯଦି ସଫା ଅଛି ବେଲେ କିଛି ପ୍ରୋବ୍ଲେମ୍ ନାଇଁ ନ, ନାଇଁ? ପଛେ ସାବୁନରେ ଧୁଇଦେବ ଫେର୍ ହାତ୍, ମିର୍ଚା ମୁର୍ଚି ଟିକେ ଲାଗିକରି ଜଲବା କି କାଣା ବୋଲିକରି। ବାକି ହାତ୍ ନି ଲଗାଲେ କେନେ ରନ୍ଧା ବଢ଼ା ବନେଇ କରି ହେଇପାରସି ଯେ। ଯଦି ଏନ୍ତା ଟିକେ ପଛଆଡ଼େ ଭଲ୍ କରି ନି ଲାଗିଥିଲେ ଏନ୍ତା ଭାଙ୍ଗି ଯାଏସି, କାହିଁକି ଜହ୍ନି ବହୁତ ନାଜୁକ୍ ବି ଥିସି ନାଇଁ। ଜହ୍ନିଟା ବହୁତ ସଫ୍ଟ ଭେଜିଟେବଲ୍ଟେ। ବେଲେ ଏନ୍ତା କରି ସବୁ ଜହ୍ନି ମାନଙ୍କୁ ଏନ୍ତା ଭରିଦେବ। ମୁଗଫୁଲି ଗୁଣ୍ଡ ଲାଗି ବୋଲିକରି ଏଟା ବଢ଼ିଆ କିନା ଏନ୍ତା ବାଇଣ୍ଡ ହେଇକିନା ବି ରହିସି। କିଛି ନାଇଁ, ବହୁତ ସିମ୍ପଲ୍ ଏ। ଏନ୍ତା ସବୁ ଭରି ସାରଲା ଉତରୁ ଏଟାକେ ହେକେ ତେଲ୍ ଟିକେ ଆଉ ଟିକେ ବାଗିର୍ ହିଙ୍ଗ ଆଉ ମେସିଆ ପତର୍ ଆଉ ଜିରା ସୁରସୁରେ ପରଜି କରି ଏଟାକେ କଢ଼େଇରେ ଡାଇରେକ୍ଟ କୁକିଂ। ଆରି ଅଗଲିଲା ମସଲା ତକ ଆମେ ଉପରୁ ପଛେ ଦେମା, ଯାହା ବି ଅଗଲି ଯାଇଥିବା। ଟିକେ ଗ୍ରେଭି ବାଗିର୍ ହେବା, ଟିକେ ଲପଥପ ଏନ୍ତା ନାଇଁ କେଁ, ଥିକ୍। ବାସ୍, ଏଟା ଇହାଦେ ଭରି କରି ରେଡ଼ି ହେଇଯାଇଛେ। ତ ଫ୍ରେଣ୍ଡସ୍, ମୁଇଁ ଇହାଦେ ଗ୍ୟାସ୍ ଅନ୍ କରିଛେଁ, ମୋର୍ ଲୁହା ତାବାକେ ବସେଇଛେଁ, ଲୁହା କରେହିକେ, ଆଉ ଏଥିରେ ମୁଇଁ ଇହାଦେ ଅନୁମାନିକ 2 ଚାମଚ ବାଗିର୍ ତେଲ୍ ପକାମି। ଓକେ, ବେଶୀ ନାଇଁ, 2 ଚାମଚ ବାଗିର୍ ତେଲ୍, ମାନେ ଭାବ ଗୋଟେ ଫୁଲ୍ ଟେବଲ୍ ସ୍ପୁନ୍ ତେଲ୍। କାଏଁକରି ଏଥିରେ ବି ଟିକେ ବାଗିର୍ ତେଲ୍ ପକା ହେଇଛେ, 1 ଟି ସ୍ପୁନ୍ ବାଗିର୍ ତେଲ୍, ଇ ମସଲା ଯେତେବେଲେ ଆମେ ମିକ୍ସ କରୁଥିଲା। ଆଉ ତାପରେ ଏଥିରେ ଟିକେ ବାଗିର୍ ପକାମି ଜିରା ଆର୍ ସୁରସୋ, ଏନ୍ତା ଜିରା ଆର୍ ସୁରସୋ। ତାପରେ ଟିକେ ବାଗିର୍ ପକାମି ହିଙ୍ଗ, ବହୁତ ଟିକେ ଫ୍ରେଣ୍ଡସ୍, ଏକଦମ୍ ଚୁଟକି ଭର୍ ବୋଲସନ୍ ନା ହେଙ୍ଗୁ, ଏନ୍ତା। ଆଉ ତାପରେ ପକାମି କଡ଼ି ପତ୍ତା। ଆଉ ତାପରେ ଏଟା ମାନେ ସବୁ ପକେଇଦେମି ଜହ୍ନି ମାନଙ୍କୁ ଏଥିରେ। ତାପରେ ଅଲରେଡ଼ି ଆମେ ଏଥିରେ ସବୁ ମାଲ୍ ମସଲା ଦେଇ ସାରିଛୁ ନାଇଁ। ଏନ୍ତା କରି ସବୁ ନୁନ୍ ନୁନା ହଲ୍ଦି ସବୁ ଏଥିରେ ପଡ଼ିଛେ, କିଛି ଆର୍ କରବାର୍ ନାଇଁନ। ଏଟା ଏନ୍ତା ପକେଇ ଦେଇକରି ଏଟାକେ ଇହାଦେ ଟିକେ ଏକଦମ୍ ହଲକା ହାତେ ଏନ୍ତା ଉଲ୍ଟା ପାଲ୍ଟା କରିଦେବାର ଅଛେ, ଟିକେ ହଲେଇ ହୁଲା ଦେବାର ଅଛେ, ଆଉ ତାହାକେ ଢାପି ଦେମା, କିଛି ଟାଇମ୍ ଲାଗି ଢାପି ଦେମା। ଇଆଡ଼େ ମୁଇଁ ବସେଇଛେଁ ଭାତ୍, ଆର୍ ଆର ଆଡ଼େ ମୁଇଁ ରାନ୍ଧୁଛେଁ ଜହ୍ନି। ତ ଜହ୍ନି ଟିକେ 2-3 ମିନିଟ୍ ଢାପି ଦେଲା ଉତରୁ, ତାପରେ ଏଟାକେ ଟିକେ ଘାଣ୍ଟି ଘୁଣ୍ଟା ଦେମା। ଏକଦମ୍ ହଲକା ହାତେ ଘାଣ୍ଟବ ଫ୍ରେଣ୍ଡ, ନାହେଲେ ଭିତର ମସଲା ତକ ବାହାରି ଯାଏସି। ବାହାରି ଗଲେ ବି ଚଲବା, ହେନ୍ତା କିଛି ନାଇଁ, ଜଷ୍ଟ ଖାଲି ସେଟା ଏବଜର୍ବ ହେଇଯିବାର କଥା ଭିତରେ ସବୁ ତାର, ମାନେ କେନ୍ ଜହ୍ନି ପୁରା ଏକଦମ୍ ଗୁଟେ ହେଇଯିବାର କଥା। ତ ଟିକେ ନିଭା ଦେଇକରି ତାପରେ ଏଇ ଯେନ୍ ମସଲା ତକ ଥିଲା ଆମର୍ ଏକ୍ସଟ୍ରା ମସଲା, ଏଟାକେ ବି ଏନ୍ତା ଉପରେ ପକେଇଦେମା। ତାକେ ଟିକେ ଘାଣ୍ଟି ଘୁଣ୍ଟା ଦେଲା ଉତରୁ ତାପରେ ଆମେ ଏଥିରେ ଗିନେ ବାଗିର୍ ପାଏନ୍, ଅଧା ଗ୍ଲାସ୍ ବାଗିର୍ ତାମାନେ ପାଏନ୍ ଦେମା ଇହାଦେ। ଆଉ ଏଥିରେ ଏକା ସେ ପାତଲଘଣ୍ଟା ଉଇଲ୍ ସବୁ ଏକା ସାଙ୍ଗେ କୁକ୍ ହେଇଯିବା। ଆଉ ଭାତ୍ ସାଙ୍ଗେ ଏଇଟା ବହୁତ ବଢ଼ିଆ ଲାଗ୍ସି, ରୁଟି ସାଙ୍ଗେ ବି ବହୁତ ଭଲ୍ ଲାଗ୍ସି। ତ ଆମର୍ ଘରେ ଦୁହି ଟାଇମ୍ ଭାତ୍ ରୁଟି ଦୁହିଟା ଯାକ ବନସି, ବେଲେ ଏନ୍ତା କିଛି ଗୁଟେ ଅଧି ରାନ୍ଧିଦେଲେ ବି ଦହି ସାଲାଡ଼ କରିକିନା ଖାନା ହେଇଯାଏସି। ତ ଏଥିରେ ମୁଇଁ ଇହାଦେ ପକଉଛେଁ ଏନ୍ତା କପେ ବାଗିର୍ ପାଏନ୍, କପେ ପାଏନ୍। ଏଟାକେ ଢାପି ଦେମା ଇହାଦେ। 10 ମିନିଟ୍ରେ ଜହ୍ନି ତରକାରୀ ରେଡ଼ି। ଭିତରଟା ମାନେ ବାହାରି ଯାଏସି, ବଟ୍ ବେଶୀ ଚିନ୍ତା କରବାର୍ ନାଇଁନ। ଏଟାକେ ଢାପି ଦେମା। 10 ମିନିଟ୍ରେ ତରକାରୀ ରେଡ଼ି। ଦେଖ ଫ୍ରେଣ୍ଡସ୍, ଏଟା ଇହାଦେ ରେଡ଼ି ହେଇଗଲାନ। ଏଟା ଏନ୍ତା ଏକା କୁକ୍ ହେବାର୍ କଥା, ଅତି ସେ ବି ବିଲି ନି ଯିବାର୍ କଥା, ଭଲ୍ ନି ଲାଗେ। ତ ଏତାର୍ ଭିତରେ ଭିତରେ ବି ମସଲା ଟିକେ ଟିକେ ମସଲା ଦେଖ ଅଛେ, ମାନେ ପୁରା ନି ବାହାରି, କାଏଁ କରି ମୁଗଫୁଲି ଗୁଣ୍ଡ ବାଇଣ୍ଡିଙ୍ଗର କାମ କରସି, ମାନେ ବାଇଣ୍ଡ କରି କରି ରଖସି। ପରଫେକ୍ଟ। ବାସ୍, ଇତାର ଉତରୁ ତମେ ଯଦି, ଅଲରେଡ଼ି ଆମେ ଏଥିରେ ଧନିଆ ପତର ସବୁ ପକେଇ ସାରିଛୁଁ, ବଟ୍ ଡେକୋରେସନ୍ ଲାଗି ତାହାକେ ଆର୍ ଟିକେ ସୁନ୍ଦର ଦିଶବା ବୋଲିକରି ତମେ ଯଦି ପକାବାକେ ଚାହୁଁଛ ବୋଲେ ପକେଇ ପାର। ବାସ୍, ଇତାକେ ଇହାଦେ ଲୁହା କଢ଼େଇରେ ଯାହା ବି ରାନ୍ଧ ଫ୍ରେଣ୍ଡସ୍, ଇମିଡ଼ିଏଟଲି ତାହାକେ ସିଫ୍ଟ କରିଦେବ, ମାନେ ବାହାର କରି ପକାବ, ବେଶୀ ବେଲ୍ ନାଇଁ ରଖବ, କାଏଁ କରି କଲା ହେଇଯାଏସି, ନା ହେଲେ ତରକାରୀର ରଙ୍ଗଟା ଡାର୍କ ହେଇଯାଏସି, କଲା ହେଇଯାଏସି। ତ ଇମିଡ଼ିଏଟଲି ତାହାକେ ବାହାର କରି ପକାବ ଗୁଟେ ଅଲଗା କଣ୍ଟେନର୍କେ। ବାସ୍, ରାଇସ୍ ସାଙ୍ଗେ ବି, ଭାତ୍ ସାଙ୍ଗେ ବି ଇଟା ବହୁତ ବଢ଼ିଆ ଲାଗ୍ସି, ରୁଟି ସାଙ୍ଗେ ବି ଭଲ୍ ଲାଗ୍ସି। ତମକୁ ଯେନ୍ତା ଭଲ୍ ଲାଗ୍ସି ସେନ୍ତା ଖାଇପାରବ। ତ ଏନ୍ତା ଲଞ୍ଚ ଲାଗି ଗୁଟେ ହେଲ୍ଦି ଲଞ୍ଚ ହେଇପାରବା। ରୁଟି, ଦହି, ସାଲାଡ ଆଉ ଟିକେ ବାକି ଜହ୍ନି ତରକାରୀ। ସିମ୍ପଲ୍ ଜହ୍ନି ତରକାରୀ, ବହୁତ ସିମ୍ପଲ୍ ଆଏ। କରି କରି ଦେଖବ, ଟ୍ରାଏ କରି ଦେଖବ, ଭଲ୍ ଲାଗଲା ବେଲେ କହେବ ମତେ। Thank you, thanks for watching.